ଦେଖୁନ୍ କେନ୍ତା ଶୁଇଛନ୍ ଯେ ନାଇଁ ଉଠବାର୍ ତାଲ୍ କେହି। ସିଧି ବାକି ଉଠଲାନ, ମୁଇଁ ନାଇଁ ଉଠବାର୍ ତାଲ୍ ବୋଲୁଥିଲି। ଆଜି ଟିକେ ଜଲ୍ଦି ଉଠିଛୁଁ, 4:30 ବଜେରେ ଉଠିଛୁଁ। ସିଧି ବି ଆଜି ଜଲ୍ଦି ଉଠିଛେ, ପଛେ ପଛେ ହଉଛେ। ଆଜ୍ଞା ବାକି ଶୁଇକିରି ମୋବାଇଲ୍ ଦେଖୁଛନ୍ ସିଆଡ଼େ। ତ ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ ବୁଧବାର ଦିନ, ଆଉ ଟାଇମ୍ ବି ହେଇଗଲାନ 5:30। ବାକି ମୁଇଁ ଉଠଲି କେତେ, 4:30 ବଜେରୁ ଉଠିଛେଁ, ନାଇଁ, 4:45 ବଜେରୁ ଉଠିଛେଁ। ଆଉ ଘର ଦ୍ୱାର ବନ୍ଧା ବନ୍ଧି ସବୁ ସଫା ସୁତରା ସରିଗଲାନ। ଦେଖୁନ୍ ପୁରା ବାହାରର ଭ୍ୟୁଜ୍, ପୁରା କେନ୍ତା ସକାଳୁ ସକାଳୁ ପୁରା ଆଜି ଥଣ୍ଡା ଥଣ୍ଡା ଲାଗୁଛି। ଦଶହରା ମାସ ଆଇଲାନ ବାଗିର୍ ଲାଗୁଛି ପୁରା। ଆସଲାନ ବି ତ ଶ୍ରାବଣ, ଆଶ୍ୱିନ ମାସ ହେଲାନ ବି ବେଲେ ହେନ୍ତା ଲାଗ୍ବା ଏଥର। ପୁରା ସକାଲର ଭ୍ୟୁ ପୁରା କେତେ ବଢ଼ିଆ ଲାଗୁଛେ। ତ ଯାଉଁ ଟିଫିନ୍ ପତର କରମି, ଆଜନି ସ୍କୁଲ ଯିବା ସିଧି, ତାର୍ ଲାଗି ଟିଫିନ୍ ପତର ବନାଲେ ହେଇକିରି ବାକି କାମ ଫେର୍ କର୍ମା। ବେଲେ ସିଧି ବି ଆଜି କିନି ମୋର୍ ସାଙ୍ଗେ ସାଙ୍ଗେ ପୁରା ଉଠି ପଡ଼ଲା କେନ୍ତି କିରି, ଆଉ ନାହେଲେ ବହୁତ ଲେଟ୍ କରସି। ଆଉ ଏଟା ଟିଫିନ୍ ବନାବାର୍ ଲାଗି ମୁଇଁ ଆଜି ଆଲୁ ଚନା ତରକାରୀ କରମି, ସିଧି ନେଇକିରି ଯିବା ସ୍କୁଲ। ବେଲେ ସେଥିର୍ଲାଗି ଚନା ବତୁରେଇ ଦେଇଥିଲି ରାତିରେ, ଆଉ ଆଲୁ କାଟିଦେମି ଏଟା, ତାପରେ ପ୍ରେସରରେ ସିଝେଇଦେମି। ଆଉ ତରକାରୀ କରମି। ଏଟା ଭଜା ଦଉଥିଲି ଦିନାଦୁ, ତରକାରୀ ନାଇଁ ଦଉଥାଇ। ବେଲେ ଏଟା ଭାବଲି ଆଜି ଆଜ୍ଞା ଭଜା ଦେଲେ କାଣା କି ସିଧି ତ ନେଇଯିବା ଭଜା କରିକିରି, ବାକି ଆଜ୍ଞା ଫେର୍ ଟିଫିନ୍ ନଉଛନ୍ କିନି, ତ ତାକର୍ ଲାଗି ନାଇଁ ହୁଏ ଟିକେ ଭଜା ଭୁଜି, ଏନ୍ତା ବେଲା ବେଲି ଟିକେ ସୁଖା ସୁଖା ଲାଗ୍ସି ବୋଲସନ୍, ଖାଇ ନାଇଁ ହୁଏ ବୋଲସନ୍। ତ ସେଥିର୍ଲାଗି ଭାବଲି ଆଜି ଝୋଲ୍ ବାଗିର୍ ତରକାରୀ କରମି ବୋଇଲି। ବେଲେ ଆଲୁ ଚନା କଲେ କାଣା କି ଝୋଲ୍ ଠିକ୍ ହେସି। ଆଉ ଆଜି ତ ଏଇଟା ପୁରା ବଢ଼ି ପୁରୁ ଉଠିଯାଏ ଜଲ୍ଦି କରବାର୍ ଲାଗି, ନାହେଲେ ମୁଇଁ କିନି ଜଲ୍ଦି କାମ୍ ଉସରେ ନାଇଁ ପାରବାର୍ କେ। ତ ସେଥିର୍ଲାଗି ରାତିରୁ ଭାବି ଏକା ଥିଲି ଜଲ୍ଦି ଉଠମି ବୋଲିକିରି ଶୁଇବାର ଆଗରୁ, ତ ନିଦ୍ ଭାଙ୍ଗିଗଲା ପୁରା 4 ବଜେରୁ। ହେତେ ଆଗରୁ ଉଠବ ବେଲେ ପୁରା ଅସିନ୍ଦ୍ରା ଅସିନ୍ଦ୍ରା ଫେର୍ ଲାଗ୍ସି କିନି, ତ ସେଥିର୍ଲାଗି ଟିକେ ଆର୍ ଅଧା ଘଣ୍ଟା ଶୁଇଦେସି ବୋଇଲି। ଅଧା ଘଣ୍ଟା ବୋଲୁରୁ ବୋଲୁରୁ ଫେର୍ 4:45, 4:48 ଏନ୍ତା ହେଇଗଲା କିନି। ତ ବାକି ଠିକ୍ ଟାଇମ୍ରେ ଉଠଲି। ଆଉ ହେଥିର୍ଲାଗି ଉଠବାର୍ ଲାଗି ମୋର୍ ସବୁ କାମ୍ ଠିକ୍ ଟାଇମ୍ରେ ହେଲା ବାଗିର୍ ଲାଗ୍ଲା। ଆଉ ରାତିରେ ବାସନ୍ ମାଜି ଦେଇଥିଲି, ଆଉ ସବୁ କାମ୍ ସାରି ଦେଇଥିଲି। ସକାଲୁ ଉଠଲି ତ ଝାଡ଼ୁ ଫାଡ଼ୁ ମୁଇଁ ଇଟା କରି ସାରିଲିନ, ଘର୍ ଦୁଆର, ଘର୍ ବାହାର୍ ସବୁଆଡ଼େ। ଆଉ କାମ୍ ତ ସବୁ ହେନ୍ତା ନ ହେସି, ଜଲ୍ଦି ଉଠବ ବୋଲେ ଠିକ୍ ଟାଇମ୍ରେ କାମ୍ ଉସରେସି, ନାହେଲେ ଉସରେ ନାଇଁ ହୁଏ। ବୋଇଲେ ଏଟା ଇହାଚିନି କରିଦେମି ତରକାରୀ, ଇଆଡ଼େ ପ୍ରେସର୍ରେ ବସେଇଦେମି ଆମର୍ ଇ ଇଣ୍ଡକ୍ସନ୍ରେ। ଇଣ୍ଡକ୍ସନ୍ରେ କଲେ କିନି ଜଲ୍ଦି ହେଇଯାଏସି ପ୍ରେସର୍ଟା। ସିଆଡ଼େ ରୁଟି କରମି ଫେରିକିନି, ସେଥିର୍ଲାଗି ଏଟା ଇଆଡ଼େ ବସେଇଦେମି ଆଉ କରମି। ତ ବାସନ୍ ବୁସନା କିନି ମୁଇଁ ମାଜି ସାରିଥିଲିନ, ବାକି ଏଟା ଫ୍ରିଜ୍ରେ କିନି ରହିଯାଇଥିଲା, ତୁନ୍ ଶାଗ୍ ମାନେ ଟିକେ ଟିକେ ଯେନ୍ଟା ରହିଯାଏସି କିନି, ବେଲେ ବେଶୀ ଦିନ୍ ହେଇଯାଇଥିଲାନ। ବେଶୀ ଦିନ୍ ହେଇଗଲେ ଟିକେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ ଦେଖବ, ଆଉ ଯେତେ ଫ୍ରିଜ୍ରେ ରଖିଛେଁ ବଏଲେ ବି। ବେଲେ ହେଥିର୍ଲାଗି ମାଛ ମାଂସ ତ ବାକି ଖାଇଦେସନ୍। ଆଉ ଇଟା ମୁଇଁ ରଖିଥିଲି, ସେ ଭୁଜିରୁ କରିଥିଲୁ କିନି, ଆମର୍ ନୂଆଖାଇ ଭେଟ୍ଘାଟ୍ ଯେନ୍ କରିଥିଲୁ ନାଇଁ କାଁ, ବେଲେ ତୁନ୍ ଶାଗ୍ ଅଗଲି ଥିଲା ବେଲେ ସେଥିର୍ଲାଗି ସେନୁ ଟିକେ ଟିକେ ତରକାରୀ, ଖିରି, ମାନେ ଏନ୍ତା ତୁନ୍ ଟିକେ ଟିକେ ଆନିଥିଲି ବେଲେ ରଖିଥିଲି। ଆନ୍ଲି ବାକି ଖାଇ ନାଇଁ ବଲ ତ, ଖାଇବାର୍ ଲାଗି ସଉକିରେ ଆନ୍ଲି। ଥରେ ଯଦି ଭୁଜିଟା କାଁ ହେସି କି ବାହାରର୍ଟା ଖାଏବ ଥରେ ବୋଲେ ଆର୍ ଥରେ ଇଚ୍ଛା ନାଇଁ ଲାଗେ ଦେଖବ। ବାକି ଖାଇ ହେବା କାଁ ବୋଲି ଆନିଥିଲି, ବାକି ମୁଇଁ ବିଲକୁଲ୍ ବି ନାଇଁ ଖାଇ ସେଟା। ଆଉ ଆମର୍ ଉପରେ ଭଡ଼ା ରହେସନ୍ ପିଲାମାନେ, ତ ତାହାଙ୍କୁ ଦେଇଦେଲି, ଆମର୍ ପାଖର୍ ପଡ଼ୋଶୀମାନଙ୍କୁ ଟିକେ ଟିକେ ଦେଲି, ଆଉ ବାଣ୍ଟି ଦେଲି ବଲ ସମକୁ। ଆର୍ ଟିକେ ରଖ୍ଲି ମୁଇଁ ଖାଏମି ବୋଲି, ଆମେ ତାମାନେ ଖାଏମୁ ବୋଲି। ବାକି ସିଧି ବି ନାଇଁ ଖାଏଲା, ଆଜ୍ଞା ବି ନାଇଁ ଖାଏଲେ କି ମୁଇଁ ବି ନାଇଁ ଖାଏଲି। ତ ଫ୍ରିଜ୍ରେ 2 ଦିନ୍ ହେଲା ରଖ୍ଲି ରଖ୍ଲି, ଆଉ ଆଜି ସେଟା ନାଇଁ ଫିକ୍ଲି। ବେଲେ ସେଥିର୍ଲାଗି ବାସନ୍ ପତର୍ ଫେର୍ ଟିକେଟା ବାହାରି ଗଲା। ତ ଏଟା ମାଜାମୁଜି କରିଦେମି, ସେଟା ରଖିଦେମି। ହେନ୍ତା ନ ହେସି, ଟିକେ ଟିକେ ଫ୍ରିଜ୍ରେ କିନି ଟିକେ ଟିକେ ରହୁଥିସି ନ ତୁନ୍ ଶାଗ୍ ମୋର୍ଟା ଅଗଲୁଥିସି। ଆମର୍ ତ ଦୁଇ ଜଣଙ୍କର୍ ନ ବି ହେନ୍ତି ବି ସବୁଦିନ ଅଗିଲସି ବଲ ତ, ଦୁଇ ଜଣଙ୍କର୍ ଲାଗି ରାନ୍ଧବ ଯେନ୍ତା କଲେ ବି ଟିକେ ଟିକେ ଅଗିଲସି। ତ ସେଟା ଫ୍ରିଜ୍ରେ ମୁଇଁ ରଖ୍ସି। ମୁଇଁ ଫ୍ରିଜ୍ ରଖ୍ଲାଟା ଦିନେ ଖାଏବ, 2 ଦିନ୍ 3 ଦିନ୍ ହେଲେ ଟିକେ ଭଲ୍ ନାଇଁ ଲାଗେ। ତ ତାପରେ ଦେଖୁନ୍, ଇଆଡ଼େ ମୁଇଁ ସେ ତରକାରୀ ତ ସିଆଡ଼େ ଆଲୁ ଚନା ସିଝେଇ ଦେଇଛେଁ, ଆଉ ସେଟା ସିଝୁନ୍ ସିଝୁନ୍ ଇଆଡ଼େ ମୁଇଁ ଅଟାଟା ଚିଟକି ଦେମି। ଅଟା ଇଟା ଟିକେ ଛନକି ଦଉଛେଁ, ଟିକେ ଖୁଲା କରି ରଖିଦେଇଥିଲି କିନି ଅଟାକେ ବେଲେ ଟିକେ ଅସ୍କଟ୍ ଲାଗଲା, ଭଲ୍ ନାଇଁ ଲାଗଲା ଟିକେ, ତାମାନେ ପୋକ୍ ପୋକା ହେଇଯିବେ ନ କାଁ ବୋଲି ଭାବଲି। ବାକି ପୋକ୍ ନାଇଁ ହେଇଥେନେ ହେଲେ ବାକି ଚାଟି ମାନେ ହେଇଯାଇଥିଲେ, କଲା କଲା ଚାଟି ଭିତରକେ ଢୁକି ଯାଇଥିଲେ ନ। ବାକି ଆହୁରି କେତେ ଦିନ ରଖିଦେଇଥିଲେ କିନି, 2-4 ଦିନ ବୋଧେ ପୋକ୍ ହେଇଯାଇଥିତେ। ଖୁଲା କରିକି ରଖିଥିଲି ସେ ଛୋଟ୍ ପାକେଟ୍। ଇଥର କାଁ ହେଲା କି ଆଜ୍ଞା, ସେ ବଡ଼୍ ପାକେଟ୍ ନା ଆନି, ଯେନ୍ 5 କେଜିଆ ପାକେଟ୍ ନା ଆଏସି ଅଟା, ହେନ୍ତାଟା ନା ଆନି, ସେ ଯେନ୍ କେଚକିଆଟା ଥିସି ଯେନ୍ ପାକେଟ୍ ବାଲା ଛୋଟ୍ ପାକେଟ୍, ହେଟା ଚାର୍ ପାଞ୍ଚ ପାକେଟ୍ ଆନି ଯାଇଥିଲେ। ତ ସେଟା ନାଇକେ ମୁଇଁ ଖୁଲି ଖୁଲି ଡବା ସଫା କଲି, ଅଟା ଡବା ବେଲେ ନାଇଁ ଭରିନ 2 ଦିନ 3 ଦିନ, ତ ଖୁଲିକିରି ହେନ୍ତିନ ରଖିଦେଇଥିଲି। ସେଥିର୍ଲାଗି ପୋକ୍ ପାକା ଭାଲ୍ ହେଇଯିବେନ ବୋଲିଥିଲି। ତ ବାକି ନାଇଁ ହେଇ ପୋକ୍ ପୋକା କିଛି ନାଇଁ, ଭଲ୍ ହେଇଥିଲା। ପୋକ୍ ହେଇଥିଲେ ଟିକେ ଅସ୍କର୍ ଅସ୍କର୍ ଲାଗ୍ସି, ଖାଇବାର୍ ଲାଗି ମନ୍ ନାଇଁ ଲାଗେ। ଆଉ ନିଜେ ତ ଦେଇଦେବ, ବାକି ନିଜକୁ ଭଲ୍ ନାଇଁ ଲାଗେ। ନାଇଁ ଦେଖଲେ ତ ସବୁ ଜିନିଷ୍ ଖାଇ ହେଇଯାଏସି, ବାକି ନିଜେ ଦେଖବ, ଜାନବ, କରବ ବେଲେ ଟିକେ ନାଇଁ ଭଲ୍ ଲାଗେ ସେଟା ମାନେ। ତ ଏଇଟା ମୁଇଁ ଅଟା ରୁଟିଟା ସେକିଦେଲିନ। ଆଉ ସିଧିର୍ ଲାଗି ଖାଲି ଦୁଇ ଚାରିଟା ବନେଇଦେମି ପହେଲା, ଆଉ ତାପରେ ପଛେ ବନାମି ନ ବୋଲଛେଁ ସୁସ୍ତା। ମୁଇଁ ହେନ୍ତା ନ କରୁଛେଁ ଡେଲି, ଆଉ ଥରେକେ ସବକିର ଲାଗି କରବ ବେଲେ ଟାଇମ୍ ନାଇଁ ହୁଏ କିନି, ବେଲେ ପାଞ୍ଚ ଛଅଟା ବନାମି, କାଁ ସିଧି ଖାଇବା ଗୁଟେ ଆଉ ଧରିକି ଦୁଇଟା ଯାଏସି, ତାହାକେ ଦୁଇଟା ଦେସି, ଦୁଇଟା ଧରିକି ଯାଏସି। ବେଲେ ତାର୍ ସାଙ୍ଗେ ସାଙ୍ଗେ ମୁଇଁ ମୋର୍ ଲାଗି ବି ଦୁଇଟା ବନେଇଦେଲି। ଆଉ ଗାଧବାର୍ ଆଗରୁ ଟିକେ ଖାଇଦେମି, ଭୋକ୍ ଲାଗିଯାଏସି। ଜଲ୍ଦି ଉଠ୍ମା ବେଲେ ବ୍ରସ୍ ପତର୍ କରିଦେବାର୍ ହଉଛେ କିନି, ବେଲେ 9, 10 ବାଜେ ତକ୍ ରହି ନାଇଁ ହେବାର୍ କି, ଭୋକ୍ ପୁରା ଜୋର୍ ଲାଗୁଛେ ମତେ। ତ ସେଥିର୍ ଲାଗି ହେନ୍ତି ବି ତ ମୁଇଁ ପତଲା ହେଇଯାଉଛେଁ, ପତଲା ଲୋକ୍, ବୋଇଲେ ଖାନା ଟିକେ ଠିକ୍ ଟାଇମ୍ରେ ଖାଇବାର୍ କଥା ମୋର୍ ଲାଗି। ସେଥିର୍ ଲାଗି ମୁଇଁ ଖାଇବାର୍ଟା ବେଶୀ ଇହାଛିନ୍ ଇମ୍ପୋର୍ଟାନ୍ସ ଦଉଛେଁ ମୋର୍ ଦେହ୍ ଲାଗି। ତ ସେ ଆଗ ନାହେଲେ ଗଧା ପଧା କରି ସାରେ, ତାପରେ ଖାଏଁ ବୋଲ ତ, ବାକି ଏବେ ଆଗରୁ ଖାଇଦେସି, ତାପରେ ଗଧା ପଧା କରସିନ। ଏଆଡ଼େ ଡାଲି ମୁଇଁ ହେଇଗଲାନ, ଡାଲି ବି କରିଦେଲିନ ଏକା ସାଙ୍ଗେ। ରୁଟି ଆଉ ତରକାରୀ କରୁନ୍ କରୁନ୍ ସାଢ଼େ ନାଇକେ ମୁଇଁ ଏଇଟା ଦାଲ୍ ବି କରିଦେଲି। ଭାତ୍ ଖାଇକି ଇଟା ମତେ କିନି 9, 10, 9 ବଜେ ଭିତରେ ହିଁ ଭାତ ଡାଲି ଯେନ୍ ଟିଫିନ୍ ବି କରବ, ଭାତ ଡାଲି ସବୁ ଏକା ସାଙ୍ଗେ କରବାର୍କେ ପଡୁଛେ କିନି, ତ ପୁରା 9 ବଜେ ଭିତରେ ହିଁ କରବାର୍କେ ପଡ଼ବା। ବୋଇଲେ ସେଥିର୍ଲାଗି ଏକା ସାଙ୍ଗେ ହିଁ ସବୁ କରିଦଉଛେଁ, ପୁରା ମ୍ୟାନେଜ୍ କରବାର୍କେ ପଡୁଛେ ଘଣ୍ଟେ 2 ଘଣ୍ଟା ଭିତରେ। ତ ଇଟା ଦେଖୁନ୍, ଇଟା ଛତି, ଇଟା ଯେନ୍ ସେ ବଟନ୍ ଛତି ପ୍ୟାକେଟ୍ ବାଲା, ଇଟା ବାହାର କରିଥିଲି, ରାନ୍ଧ୍ମି ବୋଲିଥିଲି, ବାକି ଆର୍ ନାଇଁ ରାନ୍ଧି ବୋଲ ତ ମତେ ଟିକେ ଭଲ୍ ନାଇଁ ଲାଗଲା। କାଟ୍ଲି, କାଟ୍ଲା ବେଲେ ଟିକେ ମତେ ଟିକେ ବେଦବେଦା କେତ୍କେଦା ବାଗିର୍ ଲାଗଲା। ତ ସଉକିରେ ତ କାଟିଥିଲି ନ ଅଧା ରାନ୍ଧ୍ମି ବୋଲି। ଛତି ଭଲ୍ ଲାଗ୍ସି ମତେ, ଛତି ସବୁ ପ୍ରକାର ଛତି ମତେ ଭଲ୍ ଲାଗ୍ସି। ତ ଏଇଟା କାଣା କର୍ମି ବୋଇଲି, ପହେଲା ତ ରାନ୍ଧ୍ମି ବୋଲି ଭାବ୍ଲି, ବାକି ପଛେ ଫେର୍ ନେକା ରଖିଦେଲି ଆର୍ ନାଇଁ ରାନ୍ଧିନ, କାଟି କୁଟା ସାଇଲି ଆରୁ। ଆଉ ଏଟା ମାନେ ଡବା, ଡାଲା ମାନେ କେତେ ଦିନୁ ମଇଲା ହେଇକିରି ପଡ଼ିଥିଲା, ଭାବ୍ଲି ସଫା ଟିକେ କରିଦେସି ବୋଇଲି। ଆଉ ରଞ୍ଚି ରଞ୍ଚି ଗଲେ ନାଇଁ, ବେଶୀ ଦିନ ହେଲେ ଦେଖବ ରଞ୍ଚି ଯାଇସି, କଲିଆ କଲିଆ ଦିଶସି। ତ ମତେ ଟିକେ ନାଇଁ ଭଲ୍ ଲାଗେ ହେନ୍ତି ଜିନିଷ୍ ମାନେ କଲା କଲି ହେଇକିରି ହେନ୍ତି ପଡ଼ଲେ। ଆଉ ଏଟା ମୁଇଁ ଗଧା ପଧା କରବାର୍ ଆଗରୁ ନ ମୁଇଁ ସବୁ କାମ୍ କରୁଛେଁ। ଆର୍ ନାଇଁ ଗାଧିକି ନ ବି ରନ୍ଧା ବଢ଼ା କରୁଛେଁ ବୋଲ ତ। ଗାଧଲେ ଆର୍ ହେନ୍ତି ରନ୍ଧା ବଢ଼ା କରବ ବୋଲେ କିନି ପେଟ୍ ଗରମ୍ ହେଇଯାଏସି ମୋର୍। ସେଥିର୍ଲାଗି ବୋଲି ନାଇକେଁ ମୁଇଁ ମୋର୍ ଦେହର୍ ହିସାବେ ମୁଇଁ ମୋର୍ କାମ୍ କରସି। ଆର୍ ନିଜର୍ ହିସାବେ ନିଜେ କାମ୍ କରବାର୍ କଥା, ଯେନ୍ଟା କି ନିଜର୍ ଦେହକେ ସୁଟ୍ କରବା, ଯେନ୍ତା ହିସାବେ ସୁଟ୍ କରବାର୍ କଥା ସେ ହିସାବେ କାମ୍ କରବାର୍ କଥା। ତ ହେନ୍ତା ମୁଇଁ ମୋର୍ ହିସାବେ, ମତେ ଯଦି ଗାଧି ଦେବ କିନି ପୁରା ହେନ୍ତା ନ ଲାଗ୍ସି, ମାନେ ପେଟ୍ ଗରମ୍ ହେଇଯାଏସି ମୋର୍। ଗାଧିକିରି ଫେର୍ ରନ୍ଧା ବଢ଼ା କଲା ବେଲ୍କେ ନାଇଁ ଇଟା ନାଇଁ ହୁଏ। ଟିଫିନ୍ ପତର୍ ସଏଲା, ଖାନା ପିନା। ଏଇଟା ମୁଇଁ ମୁଡ୍ ଟିକେ ଧୁଇଛେଁ, ପୁରା ଗରମ୍ ଲାଗୁଛେ କେତେ। ଶାଗ୍ ତୁଲି ଯାଇଥିଲି ଶିବାନନ୍ଦ ଘରକେ ଯେ କେତେ ଗରମ୍ ଲାଗଲା ପୁରା। ଯାସି କପଡ଼ା ଲତା ଟିକେ ଶୁଖେଇଦେମି, ସମ୍ବଲପୁରୀ ଶାଢ଼ୀ ଖଣ୍ଡ ଅଛେ। ଆଉ ଆଜି ଏଇଟା ମୁଡ୍ ମୁଡା ଟିକେ ଛଡ଼େଇଛେଁ, ପୁରା ବାଉରି ହେଇକିରି ବୁଲୁଛେଁ। ଆଉ ବାଲ୍ ନାଇଁ ଶୁଖବାର୍ ତାଲ୍ ମୋର୍ କିନି। ଆଉ ଦେଖ, ଏଇ ଶାଢ଼ୀଟା ମୁଇଁ କାଲି, ଏକ୍ଚୁଆଲି ମୁଇଁ ଶାଢ଼ୀ କାଲି କାଞ୍ଚିଥିଲି, ବାକି ଏଇଠି କଧରିଆନ ମୁଇଁ ହେଇଗଲିନ ଯେ ଶାଢ଼ୀଟା ରିଭାଇଭ୍, ସମ୍ବଲପୁରୀ ଶାଢ଼ୀ କିନି ଟିକେ ରିଭାଇଭ୍ ନାଇଁ ଦେଲେ ଭଲ୍ ନାଇଁ ଲାଗେ ଶାଢ଼ୀ। ତ ଏଇଟା ମୁଇଁ ରିଭାଇଭ୍ ଦେବାର୍ ଲାଗି କଧରି ଦେଲି କାଲି। କଧରି ଦେଲି ବେଲେ ରିଭାଇଭ୍ ନାଇଁ ଥାଇ ବୋଲ ତ, ବାକି ମାର୍କେଟରୁ ଆନଲି, ଆନିକିରି ତାପରେ ଲେଟ୍ ହେଇଗଲା ବେଲେ ସେଥିଲାଗି ପଛେ କରମି, ପଛେ କରମି ବୋଇଲି ଆଉ ନାଇଁ ଦେଇନ। ତ ଏଇଟା ଶାଢ଼ୀରେ ଟିକେ ରିଭାଇଭ୍ ଟିକେ ଦେଇଦେମି ଆଉ ଶୁଖେଇଦେମି। ଶୁଖେଇ ସାରିଲେ ଫେର୍ ଏଇଟା ସମ୍ବଲପୁରୀ ଶାଢ଼ୀର ଯେତେ ମେଣ୍ଟେନ୍ କରବାର୍କେ ପଡ଼୍ସି ନାଇଁ କହନ। ପହଲା ତ କାଞ୍ଚବ, ଶୁଖାବ, ତାପରେ ଫେରି ଆଇରନ୍ ନାଇଁ ଦେଲେ ଭଲ୍ ନାଇଁ ଲାଗି ପିନ୍ଧବାର୍ ଲାଗି। ତ ଫେରି ଆର୍ ଗୁଟେ କାମ୍ କରମି, ଫେରି ଶୁଖି ଶୁଖା ସାରିଲେ ଫେରି ଆଇରନ୍ ଦେମି। ଆଉ ଇ ଶାଢ଼ୀ ମାନଙ୍କୁ ଟିକେ ନାଇଁ ବେଶୀ, ଇଟା ଏବେ ଶାଢ଼ୀ ମାନେ ଟିକେ ପତଲା ପତଲା ହଉଛେ କାଏଁ ସେ, ତ ଭଲ୍ସେ ଟିକେ ବନେଇକି ରିଭାଇଭ୍ ନାଇଁ ଦେଲେ କିନି ସେଥିରେ ଟିକେ ନାଇଁ ଲାଗବାର୍କେ। ବେଲେ ହେଟା ଘାଁ ଦେଇଦେମି ଆର୍ ରଖିଦେମି, ତାର୍ପରେ ଶୁଖାମି। ଇଟା ଉପରେ ଶୁଖେଇ ଦଉଛେଁ, ବାହାରେ କିନି ଖରା ପୁରା ଜୋର୍ ହଉଛେ, ତ ବେଶୀ ଖରାରେ ଶୁଖାଲେ କିନି ସମ୍ବଲପୁରୀ ଶାଢ଼ୀ ପୁରା କଲର୍ ଫେଡ଼୍ ହେଇଯାଏସି। ତ ବେଲେ ସେଥିର୍ ଲାଗି ନାଇଁ କେଁ ମୁଇଁ ଇଟା ଆମର୍ ଉପରର୍ ପଟିକରେ ଇନ ଟିକେ ଖରା ଟିକେ ପଲେଇଥିଲା ନ, ନାଇଁ ପାଉଥାଇ ହେତେ, ତ ଭାବଲି ଇନ ଶୁଖେଇ ଦେସି ବୋଇଲି। ଦେଖ ପୁରା କେନ୍ତା ଯାଇପାରି ତାଇ ଶୁଖେଇ ଦଉଛେଁ। ଆଇରନ୍ ତ ଦେମି ନ ପଛେକା ବୋଲିକିରି। ଏଟା ଆମର୍ ସେ କେତେ ଦିନ ମୁଇଁ ଶାଢ଼ୀଟା ହେନ୍ତି ନ ପକେଇଥିଲି, ନାଇଁ କାଞ୍ଚି ଥାଇନ, ତ ବେଲେ ଏଟା କାଲି କାଚ୍ଲି ଆଉ ରଖିଦେଇଥିଲି, ହେନ୍ତି ସୁଖାଲି। ତାପରେ ସିଦ୍ଧିକେ ଇଟା ସ୍କୁଲରୁ ନେଇକିରି ଆସ୍ଲି। ତାପରେ ଯାଇକିରି ଇଟା ଖାଏମୁ ସିଦ୍ଧିର୍ ସାଙ୍ଗେ ଭାତ୍ ଇହାଚିନି। ଖାଇସାରଲେ ତାହେରୁ ଯାଣା କରବାର୍ କଥା କରମାନ ଫେରି। ଆଉ କଦଲୀ ଭଜା ଆରୁ ହେ ଜହ୍ନି ତରକାରୀ ନାଇକେଁ ଶିବାନନ୍ଦର ମା ଦେଇଥିଲେ, ମୁଇଁ ନାଇଁ ରାନ୍ଧି, ମୁଇଁ ଡାଲି ଖାଲି କରିଥିଲି ଆଉ ଚନା ତରକାରୀ କରିଦେଇଥିଲି, ତ ତାହାକୁ ଦେଇଦେଲି, ନିଅ ଖାଏବ ବୋଇଲି। ଚନା ତରକାରୀ ଥରେ ସକାଲେ ଖାଇଲେ ଆର୍ ଡବଲ୍ ଭଲ୍ ନାଇଁ ଲାଗି। ଖାନା ପିନା ସରଲା। ଯାଏସି, 2-2:30 ବାଜିଲାନ, କପଡ଼ା ଲତା ଟିକେ ଆନି ଆସି ଶୁଖୁଛେ ଖରାରେ ପୁରା। ଏଟା ଖାଇ ପିଇ ସାରିକିରି କପଡ଼ା ଲତା ଆନସି ବୋଇଲି ଖରାରେ, ନାହେଲେ ପଡ଼ ପଡ଼ି ଯିବା। ତ ଆଜିର ଭିଡ଼ିଓଟା କିନି କିଛି ନାଇଁନ ହେନ୍ତା ଖାସ୍, ତ ହେନ୍ତା ସାଧା ଭିଡ଼ିଓଟେ ବନେଇ ଦେଇଥିଲି। ରନ୍ଧା ବଢ଼ାର ବି କିଛି ହେନ୍ତା ନାଇଁନ। ଯଦି ଭଲ୍ ଲାଗଲା ବେଲେ ଲାଇକ୍ଟେ, କମେଣ୍ଟଟେ, ସେୟାରଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ରଖିଦେମା କପଡ଼ା ଲତା ଇହାଚିନି। ଇଟା କିନି ବାକି ଇହାନି ଚଉତା ଚୁତି ନାଇଁ କରେନ। ଇହାନି ଖାଇ ଖୁଆ ସାରିଲେ ଟିକେ ରେଷ୍ଟ ନେଲେ ଭଲ୍ ଲାଗ୍ସି ଦେଖବ। ଏଟା ତ 3:30, 2:30 ଉପରେ ହେଇଗଲାନ। ବେଲେ ସେଥିଲାଗି କପଡ଼ା ଲତା ପଛେ ସୁସ୍ତା ଚଉତିମିନ, ପହଲା ଖାଇଛେଁ। ଇହାଚିନି ବାସନ୍ ବୁସନା ବି ପକେଇ ଦେଇଛେଁ, ଟିକେ ଛାଡ଼ିକିରି ମାଜ୍ମି। ଆଉ ଏଟା ଦେଖ, ବାସନ୍ ଅଧା ଅଛେ, ଏଟା ସବୁ ରଖିଦେମି ଏଟା। ଆଉ ନାଇଁ ମାଜେ ଇହାଚିନି, ଟିକେ ଶୁଇଲେ ସବୁ କାମ୍ କରିଦେବ ବେଲେ ନାଇଁ କାଁ ଝୁମରା ଝୁମରି ନାଇଁ ଲାଗେ। ଆର୍ ସନ୍ଧ୍ୟାରେ ପୁରା ସନ୍ଧ୍ୟା ନାଇଁ ହେଇତେ ମାନ ଆର୍ ଝୁମରା ଝୁମରା ଲାଗ୍ସି, କଧରା କଧରା ଲାଗ୍ସି। ଦୁଇପହର ବେଲିଆ ଟିକେ ଶୁଇ ଦେଇଥିବ ବେଲେ ଭଲ୍ ଲାଗ୍ସି। ଆର୍ ଯେନ୍ ଦିନ ତ ଜଲ୍ଦି ଉଠବାର୍ ହେଲେ ଦୁଇପହରେ ଟିକେ ନାଇଁ ଶୁଇଲେ କିନି ନାଇଁ ଭଲ୍ ଲାଗି। ତ ଭଲ୍ ନାଇଁ ଲାଗ୍ବା ଟିକେ, ମୋର୍ ନାକ୍ କାନ୍ ବି ଟିକେ ଗେନଗେନାଲା ଗେନଗେନାଲା ବାଗିର୍ ଲାଗୁଛେ। ବେଲେ ଇଟା ରଖି ରୁଖା।